ଆଜି କାଣା ଏନ୍ତା ହେଲା ଯେ ମୋର୍ ଛୁଆ ମତେ ଚାବି ଦେଲା? ତ ହାଏ ଫ୍ରେଣ୍ଡସ୍, ଇଟା ମୋର୍ ଛୁଆକେ ବସେଇ ଦେଇଛେଁ ପଲଙ୍ଗ ନ, ତ ତାକେ ଖେଲବାର୍ ଲାଗି ବି ମୁଇଁ ଡଲ୍ ମାନେ ଦେଇଛେଁ। ଇ ଭିତରେ ମୁଇଁ ତାକେ କୁରି ଦଉଥିନି, ତ ସେ ନି ବଏଲା, ନି ବଏଲା। ପୁରା ଜବରଦସ୍ତି କନି, ହେଲେ ବି ନି ବଏଲା କେ ତାକେ ଛାଡ଼ିଦେନି, ଛାଡ଼ିଦେନି ଆଉ ତାକେ ଡଲ୍ ଖେଲ୍ ବୋଲି ଛାଡ଼ିଦେନି। ତ ସେ ଡଲ୍ ଖେଲଲା ଭିତରେ ଗୁଟେ ଡଲ୍କେ ବେଟି କରି ତାକେ ଚାବି କରି ତାର୍ କପାକେ ତାର୍ ଟୁନ୍କେ ନେଇଯାଇଛେ। ଇଟା ହଉଛେ ସେ ଡଲ୍, ଯେନ୍ କପାକେ ନେଇଯାଇଛେ ସେ ଟୁନ୍କେ। ତ ସେଟା ବାହାର୍ କରିଛେ, ସେ ଟୁନ୍କେ ନେଇଯାଇଛେ। ମୁଇଁ ବି ନି ଜାନିଥି, ଯେତେବେଲକେ ଅକ୍ ଅକ୍ କଲା, ଇ ସୂତା ତାର୍ ଟୁନ୍ ଭିତରେ ଥିଲା। ତ ମୁଇଁ ବାହାର୍ କନି, ଥରେ ବାହାର୍ କନି, ବାହାରଲା। ଆର୍ ଥରେ ବାହାର୍ କଲା ବେଲକେ ମତେ ପୁରାପୁରି ଚାବି ଦେଲା ଏତେ ତୁଡ଼େ, ଛାଡ଼୍ ଛାଡ଼୍ ବୋଲେନି, ପୁରାପୁରି କାନ୍ଦି ପକାର୍ ବେଲନି ପୁରା। ଦେଖୁନ୍, ଇଟା ଏତେ ତୁଡ଼େ ଚାବି ଦେଇଛେ, ପୁରାପୁରି ଚିନା ଉଠି ଯାଇଛେ। ଆର୍ ଟିକେ ହେଲେ କଣା ବି ହେଇଥିତା, ହେନ୍ତା ବାଗୁର୍ ଲାଗଲା ମତେ। ତ ତାର୍ ଜନ୍ମଦିନ ଆଏଜ୍ ତକ୍ କେବେ ବି ନି ଚାବିଥେ, ଆଜି ଯେତେ ତୁଡ଼େ ଚାବିଛେ ମତେ। ଆର୍ ଏବେ ବେଶୀ ଚାବୁଛେ, ଯେନ ପାଇଲେ ସେନ ସାବୁନ୍ ଚାବି ଦଉଛେ, କେତେବେଲେ କାଣା କାଣା ଚାବି ଦଉଛେ। ଆରୁ କମେଣ୍ଟରେ କହେବେ ଆପଣମାନଙ୍କର୍ ଛୁଆ କେନ୍ତା।